କାଲିଆ ଯୋଜନା ଆପଣମାନଙ୍କର ଲାଗି ଯାହାକି 8 ଦିନ ସମୟ ଅଛେ। ଆଉ ଏଇ ସମୟ ଭିତରେ ଆପଣଙ୍କର କିଛି କିଛିଟା କାମ ଯଦି ଆପଣମାନେ ନାଇଁ କରବେ ବୋଇଲେ ଆଗାମୀ ଦିନରେ ଆପଣମାନେ ପଇସାଟା ନାଇଁ ପାଇପାରନ୍, କାଁ ଯେ ଆପଣଙ୍କର ଲାଷ୍ଟ ଚାନ୍ସ ସରକାର ଦେଇଛନ୍ ଆଜ୍ଞା। ତ ବିଶେଷ କରି ଦେଖମା, ଆମର୍ ଚାଷୀ ଭାଇମାନେ ତାଙ୍କର DBT problem ରହିଯାଉଛେ, କେତେବେଲେ ତାଙ୍କର ନିକେ e-KYC pending ରହିଯାଉଛେ, ଏନ୍ତା ନାଁ ମାନେ ଭୁଲ ଭଟକା ରହିଯାଉଛେ। ହେଥିର୍ଲାଗି ଯେନ୍ଟାକି ପଇସା ଆପଣମାନେ ପାଇବାର୍ ଲାଗି ଅସୁବିଧା ହଉଛେ। ଯଦି ଆପଣଙ୍କର ପଇସା ଯଦି ଆସବାର୍ ଯଦି ଅସୁବିଧା ହଉଛେ, ପଇସା ଯଦି ଥରେ ପେଇକରି ଯଦି ବନ୍ଦ ହେଇଛେ, ଆପଣମାନେ CSC centre ଯାଇକରି ଆପଣମାନଙ୍କର କରେକ୍ସନ୍ଟା କରିନିଅନ୍। ଯଦି ଆପଣ DBT active ଯଦି ନାଇଁ ନା ବୋଇଲେ ଆପଣମାନେ ଆଜ୍ଞା IPB account ଗୋଟେ ଖୋଲି ଦିଅନ୍ ଆପଣଙ୍କର ପୋଷ୍ଟ ଅଫିସରେ, ଯାହାକି ଆପଣଙ୍କର 200 ଟଙ୍କା ଲେଖା ପଡ଼ୁଛେ, ବେଶୀ ପଇସା ବି ନାଇଁ ପଡ଼ବା। ଆପଣମାନେ IPB account ଖୋଲିଲେ ଆପଣମାନେ ସେନେ ବହୁତ ସାରା ବେନିଫିଟ୍ ବି ପାଇପାରବେ, ଯେନ୍ଟାକି ଜଣେ ଚାଷୀ ସେନ ତାର୍ ଇନ୍ସୁରାନ୍ସ ମାନେ ବି ଅଛେ। ତ ଇଥିର୍ଲାଗି ପୋଷ୍ଟ ଅଫିସରେ ଆପଣମାନେ IPB account ଖୋଲି ଦିଅନ୍। ତାର୍ ସଙ୍ଗେ ସଙ୍ଗେ ଦେଖମା, ଆମର୍ ଚାଷୀମନକେ ଦେଖନ୍, ଇନେ ବହୁତ ସାରା ପୋଷ୍ଟ ଅଫିସରେ ବେନିଫିଟ୍ ଦଉଛେ। କିଷାନ ବିକାଶ ପାତ୍ର ଯୋଜନା ଭଳିଆ ସ୍କିମ୍ ମାନେ ଅଛେ, ଯେନ୍ଟାକି ଆପଣଙ୍କର ଡବଲ ପଇସାର ସ୍କିମ୍ର ସୁବିଧା ଅଛେ। ପୋଷ୍ଟ ଅଫିସରେ IPB account ଖୋଲିଲା ପରେ ଆପଣ କିଷାନ ବିକାଶ ପାତ୍ର କରିଦେଲେ ବି ହେଇପାରବା। କିନ୍ତୁ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା, ଯେନ୍ଟାକି କାଲିଆ ଯୋଜନା। କାଲିଆ ଯୋଜନା ଦେଖ, ଆମର ଓଡ଼ିଶା ସରକାର ଆପଣମାନଙ୍କର ଲାଗି ଯେନ୍ଟାକି 2000 ଟଙ୍କା ଲେଖା ଦଉଛନ୍। ଆଉ ସେଥିର୍ଲାଗି ଏବେ ଦେଖମା, ଆପଣମାନଙ୍କର ଲ୍ୟାଣ୍ଡଲେସ୍ ଅଛେ, ମନେ କରାଯାଉ ଆପଣଙ୍କର ଲ୍ୟାଣ୍ଡଲେସ୍ ଅଛେ ବୋଇଲେ ବି ଆପଣମାନେ CSC centre ଯାଇକରି ଆପଣଙ୍କର ନିଜର ଜମି ପଟ୍ଟା ଦେଇକରି ଆଉ ଥରେ ଅନଲାଇନ୍ କଲେ ଆପଣଙ୍କର କୃଷକରେ ହେଇପାରବେ, ଯେନ୍ଟାକି ଆପଣ ଲାଇଫ୍ ଟାଇମ୍ ଯେତେ ଦିନ ପତେ କାଲିଆ ଯୋଜନା ଚାଲିଥିବା, ସେ ସମୟ ପତେ ଆପଣମାନେ ବର୍ଷକ 4000 ଟଙ୍କା ଲେଖା ପାଇବେ। ପ୍ରତ୍ୟେକ ଥର ଇନଷ୍ଟଲମେଣ୍ଟରେ ଆପଣମାନେ 2000 ଟଙ୍କା ଲେଖା ପଇସା ପାଇବେ। ଆର୍ ନୂଆ କରି ଯଦି ଆବେଦନ କରବାର୍ ଲାଗି ଚାହୁଁଛନ୍ ବୋଇଲେ ଏବେ ଆପଣକେ 31 ତାରିଖ, 31 ଡିସେମ୍ବର ଲାଷ୍ଟ ଅଛେ। ଆଉ 31 ଡିସେମ୍ବର ସୁଦ୍ଧା ଆପଣମାନେ ଯଦି ଅନଲାଇନ୍ କାମଟା କରିଦେବେ ବୋଇଲେ ଆପଣ ଆରାମସେ ଅଚିନ୍ତା ବେଫିକର ହେଇକରି ରହିପାରବେ ଆଜ୍ଞା। ତ ସେଥିର୍ଲାଗି ଆପଣମାନକେ ଅନୁରୋଧ ଯେ ଆପଣଙ୍କର ନିକଟସ୍ଥ CSC centre ସହିତ ଯୋଗାଯୋଗ କରିକରି ଆପଣଙ୍କର ଯେତ୍କି ବି ସମସ୍ୟା ଅଛେ, ଯାହାକି 31 ତାରିଖ ଆଗରୁ, ମନେ ରଖନ୍, 31 ତାରିଖ ଆଗରୁ ଯଦି ଆପଣମାନେ ଏଇ କାମଟା କରିଦେବେ ବୋଇଲେ ଆପଣମାନେ ଅଚିନ୍ତା ବେଫିକର ହେଇକରି ହାୟ କର ନିତ୍ କରିପାରବେ ଆଜ୍ଞା। ଯେନ୍ତା ଯାର୍ ନାଇଁ ହଲ୍ ଗାଏ ଗୋରୁ, ସେ ହାୟ କର ନିତ୍ କରୁ ଆଜ୍ଞା। ଠିକ୍ ସେ ଭଳିଆ ଆପଣ ପାଖେ ଇ କାମ ଯଦି ସରେଇ ଦେଇଥିବେ ବୋଇଲେ ଆପଣମାନେ ଅଚିନ୍ତା ବେଫିକର ହେଇକରି ରହିପାରବେ। ସମୟ ଦେଖମା, ସମୟ ବୋଇଲେ ଆପଣମାନଙ୍କର ଲାଗି ଟାଇମଟା ବହୁତ କମ୍ ଅଛେ, ଯାହାକି 8 ଦିନ ରହିଗଲା ଆଜ୍ଞା। ଆର୍ ଏଇ 8 ଦିନ ଭିତରେ ଆମକେ ସବୁ ସରାବାକେ ପଡ଼ବା। ମୋର୍ ଭିଡ଼ିଓ ବନାବାର ଉଦ୍ଦେଶ୍ୟ ଥିଲା ଯେ ଆପଣମାନଙ୍କର ପାଖେ ଏବେ ଦେଖନ୍ ଟାଇମ୍ କମ୍ ଅଛେ, ତ ସେଥିର୍ଲାଗି ମୁଇଁ ଆପଣଙ୍କୁ ଗୋଟେ ଆଗୁଆ ଟିକେ ତିକ୍ ତରଲ, ଯେନ୍ତା ଗୋଟେ ଆମେ ଗୋଟେ ବନ୍ଧ ବାନ୍ଧବା ଆଗରୁ ଯଦି ବେଲ ଥାଉ ଥାଉ ବନ୍ଧ ବାନ୍ଧରେ କୁମର ବୋଲି କଥାରେ ଅଛେ, ସମୟ ଥିବା ଆଗରୁ ଯଦି ଆମେ ତିକ୍ ତରଲ ହେମା ବୋଇଲେ ସେଥିର୍ଲାଗି ଆମକେ କାମରେ ଦେବା। ତ ଭିଡ଼ିଓ ବନାବାର ଉଦ୍ଦେଶ୍ୟ ଥିଲା, ଆପଣମାନଙ୍କର ପାଖେ 8 ଦିନ ଟାଇମ୍ ରହିଲା, ଆର୍ 8 ଦିନ ଭିତରେ ଆପଣମାନେ ଯେତ୍କି ବି ଅସୁବିଧା ଅଛେ ସବୁ ଆପଣ ସର୍ଟ ଆଉଟ୍ କରିପାରବେ ଆପଣଙ୍କର CSC centre ଯାଇକରି। ତ ଆପଣମାନଙ୍କର ଗାଁର ଯେନ୍ CSC centre ଅଛେ, ସେ ଆଜ୍ଞାମାନଙ୍କର ସହିତ ଯୋଗାଯୋଗ କରିକରି ଆପଣଙ୍କର ଯେତ୍କି ପ୍ରୋବ୍ଲେମ୍ ଅଛେ ସବୁ ସର୍ଟ ଆଉଟ୍ କରନ୍। ଆର୍ 31 ତାରିଖ ପତେ, ଜାନୁଆରୀ 1 ତାରିଖନୁ ଆର୍ ଟୋଟାଲ୍ ଆପଣମାନେ ଆବେଦନ ବି ନାଇଁ କରିପାରନ୍ କି ଜାଣା ପ୍ରୋବ୍ଲେମ୍ ଥିଲେ ବି କିଛି କରି ନାଇଁ ପାରନ୍। ତେନକେ ଖଜନି ଧରିକରି ଭଜୁଥିବ ନା ତେନକେ। ସେଥିର୍ଲାଗି ଆପଣମାନେ ଯେହେତୁ ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍, ତ ଆପଣମାନଙ୍କର ହକ୍ ଅଛେ ଜାଣବା ଦରକାର କେତେବେଲେ କେନ୍ ଅପଡ଼େଟ୍ ହଉଛେ, ତ ଆପଣମାନେ ଜାଣିଥନ୍। ଆଉ ସେଥିର୍ଲାଗି ଇ କାମଟା କରେ ବୋଲି ମୋର୍ ଫୁଲ୍ ଆଶ ଅଛେ ଆଜ୍ଞା। ତ ଏଇଟା ଥିଲା ଆପଣମାନେ ଛୋଟିଆ ଗୋଟେ, ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ।